You are watching ABS News Bulletin. ହଁ, ଘର ଭାଙ୍ଗି ଦଉଛନ୍। କେନ୍ ନିକେ ଯିମୁ? ଜାଗା ନି, ବାଡ଼ି ନି, କିଛି ନି। ଚଉଲ୍ ବି ବନ୍ଦ କରି ଦଉ, ଅଡ଼େ କାଏଁ ଦେବା? I am Bibhu Mishra from ABS News. ଆଜି ପ୍ରଶାସନର ଯୋଉ ଏକଛତ୍ରବାଦ ଶାସନ, କ'ଣ ଆଜି ଗୋଟେ ତାର ନମୁନା ଦେଖିବାକୁ ମିଳୁଛି ଆମର ବ୍ରାହ୍ମଣପଡ଼ାରେ। ବଲାଙ୍ଗୀରରେ ଚାଲିଛି ଘନ ଘନ ବସ୍ତି ଉଚ୍ଛେଦ କାର୍ଯ୍ୟକ୍ରମ। ବିଭିନ୍ନ ପ୍ରକାର ନିର୍ମାଣକୁ ନେଇ ଗରିବମାନଙ୍କର ବସ୍ତି ଉଚ୍ଛେଦ କାର୍ଯ୍ୟକ୍ରମ ଚାଲିଛି। ରାସ୍ତା ପ୍ରଶସ୍ତିକରଣ ନାମରେ ଗରିବ ବସ୍ତିମାନଙ୍କୁ, ବିଶେଷ କରି ଗରିବ ବସ୍ତିମାନଙ୍କୁ ଟାର୍ଗେଟ କରିକି ସେମାନେ ଉଚ୍ଛେଦ କରୁଛନ୍ତି। ଯେମିତି ସାଲେପାଲି ରାସ୍ତାରେ ସାଲେପାଲି ବସ୍ତି ଉଚ୍ଛେଦ କରାଗଲା, ତାଲପାଲି ରାସ୍ତାରେ ଉଚ୍ଛେଦ କରାଗଲା ରାସ୍ତା ପ୍ରଶସ୍ତିକରଣ ନାମରେ। ସେମିତି ଏଇ କିଛି ଦିନ ତଳେ ରାଜେନ୍ଦ୍ର କଲେଜର ପଛପଟେ ରହୁଥିବା ଗରିବ ବସ୍ତି ସୂର୍ଯ୍ୟନଗର ଉଚ୍ଛେଦ କରାଗଲା। ଆଜି ପର୍ଯ୍ୟନ୍ତ ସେମାନେ, ସେ ଗରିବ ବସ୍ତିମାନେ ଟେଣ୍ଟ ଗାଡ଼ି, ଜରି ମୁଣ୍ଡ ଉପରେ ଦେଇ ସେମାନେ ରାତି କଟଉଛନ୍ତି ଛୁଆ ପିଲାଙ୍କୁ ନେଇକିରି। ବ୍ରାହ୍ମଣପଡ଼ା ଯୋଉ କରଗାକଟା ଆଡ଼ି ଅଛି, ଆଡ଼ିର କଡ଼ରେ ଯୋଉ ବସ୍ତି ଅଛି, ଟୋଟାଲ ବ୍ରାହ୍ମଣପଡ଼ାର ରୋଡର ଗୋଟେ ଫାଳ ବସ୍ତି ଉଚ୍ଛେଦ ପ୍ରକ୍ରିୟା ପ୍ରଶାସନ ଆରମ୍ଭ କରିବାକୁ ସମୟ ଦେଇଛି। ମାତ୍ର 48 ଘଣ୍ଟା ବା 24 ଘଣ୍ଟା ଦେଇଛି ସମୟ। କିନ୍ତୁ ଏଥିରେ ମୁଖ୍ୟ ବିଷୟବସ୍ତୁ ହେଉଛି ଯେ ବିନା ଥଇଥାନରେ ଶହ ଶହ ବର୍ଷ ରହିଥିବା ଘରଗୁଡ଼ିକ, କିଛି ନହେଲେ ବି 50-60 ବର୍ଷ ଧରିକିରି ଘରଗୁଡ଼ାକ ଅଛି, ବିନା ଥଇଥାନରେ ସେମାନଙ୍କୁ କିପରି ଉଚ୍ଛେଦ କରିବ? ତ ଏଇଟା କ'ଣ ପ୍ରଶାସନ କାହାର କଥା ଶୁଣିବାକୁ ନାରାଜ? ବିନାଶ କରି ବିକାଶ କରିବା ସମ୍ଭବ କି? ଜନସାଧାରଣଙ୍କର କୋଶ୍ଚିନ୍ ହେଉଛି, ଜନସାଧାରଣଙ୍କର ପ୍ରଶ୍ନ ହେଉଛି, ବିନାଶ କରି ବିକାଶ କରିବା ସମ୍ଭବ କି? କିଛି ବିକାଶ ନାମରେ ହଜାର ହଜାର ବସ୍ତି ବାସିନ୍ଦାକୁ ଉଚ୍ଛେଦ କରିଦେବାଟା, ବିନା ଥଇଥାନରେ କରିବାଟା କେତେ ଦୂର ଯୁକ୍ତିଯୁକ୍ତ? ସେପଟେ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଘୋଷଣା କରୁଛନ୍ତି, ଭୂମିହୀନମାନଙ୍କୁ ସଭା ସମିତି କରି ଭୂମିର ପଟ୍ଟା ଦେଉଛନ୍ତି, ଆଉ ସେଠି ଖବରକାଗଜରେ ବିଜ୍ଞାପନ ପ୍ରକାଶ ପାଉଛି। କିନ୍ତୁ ଏଇଠି ହେଉଛି କ'ଣ? ଏଇଠି ହେଉଛି ତାର ଓଲଟା। ଏଇଠି କୌଣସି ପ୍ରଶାସନିକ ଅଧିକାରୀ ଶୁଣିବାକୁ ନାରାଜ। ତ ଯୋଉ ଓଡ଼ିଶାରେ ଯୋଉ ଏକଛତ୍ରବାଦ ଚାଲିଛି, ପ୍ରଶାସନର ଅମଲା ଏକଛତ୍ରବାଦ ଚାଲିଛି, ବଲାଙ୍ଗୀରରେ ସେଟା ବେଶୀ ଦେଖାଯାଉଛି। କାରଣ କ'ଣ, କେହି ବୁଝିପାରୁନାହାନ୍ତି। ଏଇଠୁ ଯୋଉ ରାଜନେତାମାନେ ବି, ଆଜି ଯୋଉ ଉଚ୍ଛେଦ କାର୍ଯ୍ୟକ୍ରମ ଚାଲିଛି, ସୂର୍ଯ୍ୟନଗର ବି ହେଲା, ଯୋଉ ବାମନପଡ଼ାରେ ବି ଯୋଉ ଉଚ୍ଛେଦ କାର୍ଯ୍ୟକ୍ରମ ହେବ, କୌଣସି ରାଜନୈତିକ ଦଳ ଲୋକଙ୍କର ପାଖରେ ଆସିକରି ଠିଆ ହେବାର ଦେଖାଯାଉନି। କୌଣସି ସଂଗଠନ, କୌଣସି ବୁଦ୍ଧିଜୀବୀ କିଏ ବି ତାଙ୍କ ପାଖରେ ଆଜି ନାହିଁ। ତାଙ୍କର ଦୁଃଖ ଶୁଣିବା ପାଇଁ କିଏ ନାହିଁ। ଏଇଟା ହେଉଛି ପରିସ୍ଥିତି। ଆମେ ପରିସ୍ଥିତି ଅନୁଧ୍ୟାନ କରିବା, କୋଉ କୋଉ ଅଞ୍ଚଳ ଭଙ୍ଗା ଯାଉଛି, ଲୋକଙ୍କ ସାଙ୍ଗରେ ଇଣ୍ଟରାକ୍ସନ୍ ବି କରିବା, ଲୋକ କହୁଛନ୍ତି କ'ଣ, ଲୋକଙ୍କର ଦାବି କ'ଣ ଅଛି, କି ପ୍ରକାର ଅସୁବିଧାରେ ଅଛନ୍ତି, ସବୁ ପୁଙ୍ଖାନୁପୁଙ୍ଖ ଆମେ ସବୁ ବୁଝିବା ଲୋକଙ୍କ ପାଖରୁ। ଆମେ ବି ଘରେ ଯାଉଛେ ଗୋ, ଆମକୁ ମାରି ହେଲେ ଦେତେ, ଏଇଟା କାଁ କରୁଛେ, ଆମର ଛୁଆ ପୁତାକୁ ଆମେ କେନ୍କେ ନେମୁ ଆର୍ ରଖମୁ, କାର୍ ଘରକେ ଦୁଆରକେ ନେଇକି ରଖମୁ ଆମେ? କେନ୍ତା ଚଲମୁ, କେନ୍ତା ଖାଇମୁ, କେନ୍ତା ରହେମୁ? କାଁ ହେଲା ଥିନୁ ଟିକେ ଯେ ହେଲେ, ବମେ ରହେଲେ କାଁ ଅସୁବିଧା ହଉଥିଲା? ଆମକୁ ଟିକେ ଟିକେ ଥଇଥାନ୍, କେନ୍ ଡଙ୍ଗର ତଲେ, କେନ୍ ନଲିଆ ଭିତରେ, କେନ୍ ଜାଲ ତଲେ, ଆମର ଟିକେ ଥଇଥାନ୍ ଦେଇଥିତି। ଇ କାର୍ଡ ଯେନ୍ ଦେଇଥିଲା, ତାର ଭ୍ୟାଲୁ କାଣା? ଟିକେ ଥଇଥାନ୍, ଇଥିର ଭ୍ୟାଲୁ କାଣା କଲେ କହ? ଇଟା ଦେଇଦେଲେ ଆମକୁ ପର୍ଚା ବଏଲେ, ହଁ, ଇଟା ବହୁତ କାମେ ଲାଗ୍ବା ବଏଲେ, ଇଥିର କାଁ ମୂଲ୍ୟଟେ ରଖଲେ କହ? କିଛି କହିଥିତେ ନାଇଁ ରେ ମା, ଇଥିନି କାମ ପଡ଼ିଗଲା ନ, ତମେ ଇଠି ଅଲଗି ଥ ମାସେ, 2 ମାସ, ବର୍ଷେ, 6 ମାସ, ବର୍ଷେ ତକ୍ ହେଲେ କେନ୍ ବାହାରେ ଥ, ମୁଇଁ ଯେନ୍ତା ହେଲେ ବି ତମର ଥଇଥାନ କରିକି ଆମର ଆଖ ସାମନାରେ କଥା ପଦେ କହେତି। ଆମକୁ କିଛି ନାଇଁ, ଆମକୁ ପ୍ରତିପଦ ଟିକେ ଦେତେ ହେଲେ। ଆମେ ମଲା ହଜଲା ଥୁ ଆର୍ ସାଧୁ ଥୁ, ଆମେ ମରି ହଜା ଗଲେ ଏନ୍ତା କାନ୍ଦୁଛୁ, ରାନ୍ଧବା ନି, ଖାଇବା ନି, ଶୁଇବା ନି, ବସବା ନି, କିଛି ନି। ଆମେ ଘରେ ନୂଆ ବୋହୂ ଘରେ ରହବାର କଥା, ଆମେ ଡାଁଡ଼େ ଘାଟେ ବୁଲୁଛୁଁ ଇଟା। ଆଜ୍ଞା, ଆମେ ଏଡ଼େ ଏଡ଼େ ଛୁଆକେ କେନ୍କେ ଧରିକି ଯିମୁ ଇଟା? ସେମାନେ ରଜା ବାଗି ରହେବେ, ଆର୍ ଆମକେ ଇଟା ବନ୍ଦୀ ହେଲି, ବନ୍ଦୀ ହେଲି କରୁଛନ୍। ଆମର୍ ଠାନୁ ଭୋଟ୍ ପାଇକରି ସେମାନେ ବଡ଼ ଲୋକ୍ ହଉଛନ୍। ଏଡ଼କେ ଏଡ଼କେ ଛୁଆକେ ଆମେ କେନ୍କେ ନେମୁ ଇଟା? ଆମକେ ଜାଗା ଟିକେ ଦେଇଥିଲେ ବେଲେ ଆମେ ରଖିଥିତୁ। ଆମେ ଜାଗା ଟିକେ ଦେଇଥିଲେ ଆମେ ରଖିଥିତୁ, ଛୁଆମାନକେ କ୍ଷୀର୍ ପାଏନ୍ ହେଲେ ଆମେ ପିଏଇ ପିଏଇ କରି ରଖିଥିତୁ। ସେମାନେ ରଜା ହେଲେ ଆମର୍ ଲାଗି ଆର୍ ଆମକେ ଇଟା ଘରୁଛନ୍। ଆମକେ ପାର୍ଚା ଦଉନ୍, ଜାଗା ଟିକେ ଦଉନ୍, ପାର୍ଚା କରିଦଉନ୍, ଆମେ ସେନ ରହେମୁ। ଟିକେ ଟିକେ ପଛେ। ବଖରେ ବଖରେ ପଛେ ଦଉନ୍, ଜହ ନି ଦଉନ୍ ଆଜ୍ଞା। କାର୍ଯ୍ୟକ୍ରମ ଚାଲିଛେ ଆପଣଙ୍କର ବଲାଙ୍ଗୀର ଯାକ ସବୁଆଡ଼େ ଚାଲିଛେ। ଆଉ ଦେଖବାକେ ଯାଉଛେ ଖାଲି ଗରିବ ବସ୍ତି ଯେନ୍ଟା ଅଛେ, ପର୍ଟିକୁଲାରଲି ଗରିବ ବସ୍ତି, ଯେନ୍ ଜାଗାରେ ପୁଞ୍ଜିପତି ମାନେ ଆବରି କରି ବସିଛନ୍, ସେଟା ମାନକୁ ସେମାନେ ନାଇଁ ହଟାବାର୍। ହେଟା ବ୍ରହ୍ମା ହେଲେ ବି ନି ହଟେଇ ପାରେ। ହେଟା ବ୍ରହ୍ମା ହେଲେ ବି ନି ହଟେଇ ପାରେ। Dirty politics. ତ ଖାଲି ଗରିବ ବସ୍ତି ମାନକୁ ଇଟା ଉପରେ ହମଲା କରୁଛନ୍, କାରଣ କାଣା? ପେଟେ ଲାତ ମାରବା ଲାଗି ତ ସମସ୍ତେ ଅଛନ୍ ନା। ଗରିବ ଲାଗି ସମସ୍ତେ ଅଛନ୍। ଆଜକାଲ ଭଗବାନ ବି ନାଇଁ ଶୁନି ପାରବାର୍। ନାଇଁ, ନାଇଁ, ଗୁଟେ ଥଇଥାନ କରି ଆମେ ଯାହାକେ ମା ବୁଆ କହିକି ଆମେ ଯାହାକେ ଭୋଟ ଦେଇଛୁଁ, କମ ସେ କମ ସେମାନେ ତ ଆମର କଥା ଶୁନବାର୍ କଥା। ଯେନ୍ ମାନେ ଏଛେନ୍ ଫିଲହାଲ ଅଛନ୍, ମା ହେଇକିରି ଅଛନ୍ MP, ବୁଆ ହେଇକିରି ଅଛନ୍ MLA, କମ ସେ କମ ସେମାନେ ତ ଶୁନବାର୍ କଥା ଆମର କଥା ନା। କିଛି ନି, ଆମକୁ 7-8 ଦିନ ବି ମୋହଲତ ଆମେ ମାଗଲୁ। କମ ସେ କମ ନିଜ ନିଜର ସାମାନ, ଯେନ୍ 50 ବର୍ଷର ସାମାନ ଗୁଟେ ଜାଗାକେ ନେବାଟା କେତେ କଷ୍ଟ। ନାଇଁ, ନାଇଁ, ଗୁଟେ ଏଭିକ୍ସନ ହେଲା ଆଗରୁ ଯେନ୍ ବସ୍ତିଟା ଥଇଥାନ କରବା ଜରୁରୀ ହେ। ଜରୁରୀ। ତ ଥଇଥାନ କିଛି କହିଛେ ସରକାର ତରଫରୁ? ଗଭର୍ଣ୍ଣମେଣ୍ଟର ରୁଲ ଅଛି, ଆର୍ ସେ ରୁଲଟା ଅଲରେଡି କଟକରେ, ଜଟଣୀରେ ଲାଗି ସାରିଛେ। ସେନେ ଅଲରେଡି ହେଇ ସାରଲାନ, ଯେନ୍ଥିର୍ ଫାଇଲ ପତ୍ର ବି ମ୍ୟୁନିସିପାଲିଟିରେ ମୁଇଁ ଦେଖି ସାରଲିନ। ଆଉ ଆମର୍ ଇନକେ ବି ସେ ଫାଇଲ ଅଲରେଡି ଆସି ସାରିଛେ। ହେଟା ହେଲା ସତ୍ତ୍ୱେ ବି ପ୍ରଶାସନ କାଁ ହେଲା ଯେ ଇ ସବୁ କାମ କରୁଛେ? ଆମେ ହେଟା ଚାହୁଁଛୁ। ପ୍ରଶାସନର ସ୍ୱାର୍ଥ କାଣା ଅଛି ଗରିବ ବସ୍ତି ଉଠେଇକରି? ପ୍ରଶାସନର ସ୍ୱାର୍ଥ ହେଲା କମିଶନ। ଇଟା ଚାଲୁଛେ କେନ୍ ରୋକଡ଼ା, ଆଉ କିଛି ନାଇଁ। କାମ ହେଲେ ସେମାନେ କମିଶନ ପାଇବେ। ବେସ୍, ଇଟା ହେଲା ଇଏ। ଯେହେତୁ ଏଛେନ୍ କେହି ନାଇଁ ନ ପାୱାରରେ, ଗୁଟେ ନ ପାୱାର ଅଛନ୍, ଗୁଟେ ଆଡ଼େ ପଲେଇ ଗଲେ ଆଉ ଗୁଟେ ଆଡ଼େ ଆରାମରେ ଲୋକ୍ ପୁରା ଦୁଇ ହାତେ ମାଲ କମାବେ। ସେଟା ହେଲା ଡର୍ଟି ପଲିଟିକ୍ସ ୱିଥ୍ ଆଡମିନିଷ୍ଟ୍ରେସନ। ଇମାନଙ୍କର ସେ ପ୍ରଶାସନ ଆଉ ଏଇ ନେତା ଗୁତାଙ୍କର ଯେନ୍ ଚାଲିଛେ, ଇଟା ସବୁ କମିଶନ ଉପରେ। ପୁରା, ସବୁ ପୁରା କମିଶନ ହିସାବରେ ଚାଲିଛେ। ଯଦି ବି ତ ଶୁନବାର୍ ଲାଗି ବି କିଏ ନାଇଁ ନ। ନାଇଁ, ଶୁନବାର୍ ଲାଗି ନାଇଁ ନ। ପୁରା କୁକୁର ଭଳିଆ ମୁଇଁ କିନ୍ଦ୍ରିଛେ ଲୋକଙ୍କୁ, କାଏଁ ଯେ ମୁଇଁ ହଇରାଣ କରବି କହିକିରି କୁକୁର ଭଳିଆ ମୁଇଁ କିନ୍ଦ୍ରିଛେ। କେନ୍ EO, ପହଲା ଗଲି EO ନିକେ, ଫାର୍ଷ୍ଟ ଗଲି RI ନିକେ, ARI, RI ବି ନାଇଁ, ARI ନିକେ ଗଲି, ତାପରେ ଗଲି ଅମିନ ନିକେ ଗଲି, ମାନେ ପୁରା ଗ୍ରାଉଣ୍ଡ ଲେଭେଲରୁ ମୁଇଁ ଗଲି। ତାପରେ ଗଲି ଆମର EO ନିକେ ଗଲି, ମ୍ୟୁନିସିପାଲିଟି EO ନିକେ ଗଲି, ତାପରେ ସବ୍ କଲେକ୍ଟର ନିକେ ଗଲି। ସବ୍ କଲେକ୍ଟର ଯାଇଥିଲେ, ତାଙ୍କର କିଛି ହାଇକୋର୍ଟ କାମ ଥିଲା, ସେ ଯାଇଥିଲେ, ଛୁଟିରେ ଥିଲେ। ତାପରେ ସର୍କିଟ ହାଉସରେ ରହୁଛନ୍ ଆମର ମହାଜନ ଆଜ୍ଞା ତହସିଲଦାର, ତାଙ୍କର ନିକେ ଗଲି, ସେ ବି ନାଇଁ ଶୁନଲେ। ସେ କହିଲେ ଅଫିସ ଆୱାରରେ ଆସ ବୋଲେ, ଯେହେତୁ ଛୁଟି ଥିଲା 4 ଦିନ। ସେନୁ ପଲେଇ ଆସଲି, ତାନୁ କଲେକ୍ଟର ନିକେ ଇଏ କଲି। କଲେକ୍ଟର 4 ଦିନ ବାଦ ତାଙ୍କୁ ଭେଟଲି ମୁଇଁ, 4 ଦିନ ବାଦ ଯାଇକି ତାଙ୍କୁ ଭେଟଲି ଫାର୍ଷ୍ଟ, କିନ୍ତୁ ସେ ମତେ ଏନସିଓର କଲେ, ସେ ଫୁଲ୍ ଏନସିଓର କଲେ ମତେ କି ନାଇଁ, ଆଉ ଇନଡୋର ଷ୍ଟାଡିୟମ ଯେହେତୁ ଆମର ସିଆଡ଼େ ହେବାର ଅଛି ମ୍ୟାଡ଼ାମ, ଆଉ ଆମେ ସେ ଇନଡୋର ଷ୍ଟାଡିୟମ ବାଲାକେ ହଟାମୁ, କିନ୍ତୁ ତାଙ୍କୁ ବି ଆମେ କିଛି ମହଲତ ଦେମୁ। ଆଉ ଇଆଡ଼ର ବସ୍ତିରେ ମାତ୍ର 50 ଲାଖର ବି କାମ ଆଇଛେ, ଆଉ 50 ଲାଖର କାମରେ ଆମେ ଇ ସବୁ କାମ ନାଇଁ କରୁ। ଯଦି ଆମେ ଏନ୍ତା କିଛି କରମୁ ବୋଲେ ହେ ଅଫିସର ମାନେ ପଇସା ଖାଇଥିବେ ବୋଲେ ସେ ମତେ କହିଛନ୍। ସେ କଲେକ୍ଟର ନିଜେ ମତେ କହିଛନ୍। ଆମେ ଇନ ତିନି ଜଣ ଯାଇଥିଲୁ, ଯେନ୍ ଜାଗାରେ ମୁଇଁ ଥିଲା, ଦୁଇ ଜଣଙ୍କର ନାଁ ମୁଇଁ ଧରବା ଲାଗି ନାଇଁ ଚାହେଁ। ସେଇ ତିନି ଜଣଙ୍କର ଆଗେ ସେ ନିଜେ କଲେକ୍ଟର କହିଛନ୍ କି ଯେନ୍ ଅଫିସର ଆପଣମାନଙ୍କୁ ଇନେ ହଟାବା, ସେ ପଇସା ଖାଇକିରି ହଟଉଥିବା, ପୁରା ତାଙ୍କର ହେଇ ଲାଙ୍ଗୁଏଜରେ କହିଛନ୍। ଯେହେତୁ ମୁଇଁ ସୁନ୍ଦରଗଡ଼ର ଟୁକେଲ୍, ଆମର ସେନେ ଭାଷା ହେସି ନାଇଁ ଇନେ କହେସନ୍, ସେନେ ନି କହେସନ୍। ଆଜ୍ଞା ନି କହିଲେ ଯେ ମୁଇଁ କେତେ ଖୁସି ହେଇକି କାନ୍ଦିକି ତାଙ୍କୁ ଜୁହାରଟେ କରିଥିଲି, ଯାହା ହଉ ଆଜ୍ଞା ଶୁନଲେ ବୋଲି। କିନ୍ତୁ କଲେକ୍ଟର କାଲକା ଆମର ସବୁଦିନ ପବ୍ଲିକ ଯାଇଥିଲେ, କଲେକ୍ଟର ଥିଲେ କି ନାଇଁ ଥିଲେ ମୁଇଁ ଜାନିନି, କିନ୍ତୁ ବାଇ ଫୋନରେ ସେ ମତେ କହିଲେ, "ମ୍ୟାଡ଼ାମ, ମୁଇଁ ନାଇଁ ନ, ମୁଇଁ ସୋମବାର ଯିବି" କହିଲେ। ସେ ଥାଉନ୍ କି ନାଇଁ ଥାଉନ୍ ନାଇଁ ଜାନି, କିନ୍ତୁ ବହୁତ ହଇରାଣ ହେଲେ ଆମର ଇନର ପବ୍ଲିକ। ଏକରେ ଘର ଭାଙ୍ଗୁଛେ, ଦୁଇରେ ଯାଇକି ସେନେ ବସୁଛନ୍, କିନ୍ତୁ ଲୋକମାନେ ତାଙ୍କୁ ଆସିକି ଭେଟବାନେ, କଣ ସାନ୍ତ୍ୱନା ଦେବା ଲାଗି ତ ଆସିକି କହତେ, ନାଇଁ ମା ମାନେ ଆମେ ତମକୁ ଥଇଥାନ କନୁ, କିଛି ବି ତ କହିପାରତେ, ସେଟା ବି ନାଇଁ କହିଲେ। ସେଟା ହେଲା ମେନ୍ ଦୁଃଖ। ଆସିକି ଠିଆ ହେତେ କମ ସେ କମ, ଆମେ ହେଟା ଚାହୁଁଛୁ। ତ ଆପଣ ନେକ୍ସଟ ଷ୍ଟେପ୍ କାଣା ଭାବିଛନ୍? ଆପଣଙ୍କର ବସ୍ତି ବାସିନ୍ଦା ଯେନ୍ଟା ଅଛନ୍, ସେମାନେ କାଣା ଭାବିଛନ୍? ଯଦି ପ୍ରଶାସନ ଆପଣଙ୍କୁ ସମସ୍ତଙ୍କର ଆଖିରେ ଲୁହ ଆଉ ନାଇଁ ବାହାରବା, ମାନେ ହେନ୍ତା ହେଇକିରି ଲୋକ ଅଛନ୍। ଆମେ ତ ଏନେ ଘର କରି କରି ସଫା ସୁତର କରି ଅଛୁ। ମାନେ କିଏ କାଣା କରବେ, କେହି ତାମାନେ ପ୍ରେଜେଣ୍ଟ ଅଫ ମାଇଣ୍ଡରେ ଆଉ କେହି ନାଇଁ। ହଗୁଥିଲେ କରଙ୍ଗା କଟାରି ଦେଖୁନ୍, ଚକଚକେଇ ଯାଉଛେ କି ନି ଯେ, ଦେଖୁନ୍, ପୁରା ଦେଖି ନଉନ୍ ବି। କାହାରି ପ୍ରେଜେଣ୍ଟ ଅଫ ମାଇଣ୍ଡ ଆଉ ନାଇଁ ନ, ସମସ୍ତେ ବହୁତ ବିରକ୍ତରେ ଅଛନ୍। ଯାହାକେ କୁହାଯିସି, ଆଉ ଏତ୍କି ପ୍ରେସରରେ ଅଛନ୍, ମାନେ କେତେବେଲେ କାହାକେ ହାର୍ଟ ଆଟାକ୍ ବି ହେଇଗଲେ ବି ପ୍ରଶାସନ ଇ ଜାଗାରେ ଦାୟୀ ହେବା। ଯାହାର ବି ଦେହ ବି ଖରାପ ହେଲା, ପ୍ରଶାସନ ଇ ଜାଗାରେ ଦାୟୀ ହେବା, ଯେହେତୁ ସେମାନେ ଆସିକି ସାନ୍ତ୍ୱନା ଦେବା ଲାଗି ବି ଲୋକ ନାଇଁ ନ। ଆନାଉନ୍ସଟେ କରିଦେଲେ ଆରୁ ବୁଢ଼ା ବୁଢ଼ୀ ବହୁତ ଘରେ ଅଛନ୍, ରୋଗୀ ମାନେ ବି ବହୁତ ଅଛନ୍। କେନ୍ତା କରି ଗୁଟେ ଜାଗାରେ, ଗୁଟେ ଗୁଟେ ଘରେ ମା, ବାପା, ଭାଇ, ମାନେ କାକା, କାକି, ଏନ୍ତା କରି ସାତ ଲୋକ, ଆଠ ଲୋକ ଅଛନ୍ ଗୁଟେ ଗୁଟେ ଫ୍ୟାମିଲିରେ। ସାତ ଲୋକ, ଆଠ ଲୋକ କେନ୍ସି ଭଡ଼ା ବାଲେ ଦେସନ୍ କେଁ? ସେମାନେ ଭଲ୍ କି ଜାଣୁଥିବେ। ପ୍ରଶାସନର ଯେନ୍ ମାନେ ବି ରହୁଛନ୍, ଯେନେ ବି ରହୁଛନ୍, ଭଡ଼ା ଘରକେ ଯେତେବେଲେ ଲୋକ ମାଗି ଯିସନ୍, ଦିନେ ନା ଦିନେ ତ ସେମାନେ କେବେ ଗୁଟେ ଛୋଟ ଥିବେ, କେନ୍ସି ଗୁଟେ ଏରିଆର କେନ୍ସି ଗୁଟେ ମାହୋଲଟେ ଦେଖିଥିବେ। ମାନେ ଭଡ଼ା ବି ଗଲେ ଲୋକ ଦୁଇ ଲୋକ କି ତିନି ଲୋକ ହେଲେ ଯାଇକିରି ହଁ ବୋଲସନ୍, ତାନୁ ଅଧିକା ହେଇଗଲେ ତାପରେ ଯାଇକି ଦେମୁ କି ନାଇଁ ଦେମୁ ବୋଲି ସେଟା ଗୁଟେ ଚିନ୍ତା କରସନ୍। କେନୁ ଯିବେ ଏତେ ଏତେ ଲୋକ? ପ୍ରତି ଘରେ ସାତ ଲୋକ, ଆଠ ଲୋକ ଅଛନ୍। କେନ୍କେ ଯିବେ? ବୁଢ଼ା ବୁଢ଼ୀ ଧରିକି ଲୋକ କେନ୍କେ ଯିବେ? ସେଟାକେ ବିଶ୍ୱାସ କରବାର କଥା ସେମାନେ। ସେମାନେ ଜାନବାର କଥା, ଲୁକବାର ନାଇଁ କଥା। ଖାଲି ଆସିକି ଆନାଉନ୍ସ କରିଦେଲେ ଆଉ ପଳେଇ ଗଲେ 24 ଘଣ୍ଟା। ଆମକୁ ତ କହିଥିଲୁ ଆମେ 7ରୁ 15 ଦିନ କମ ସେ କମ ଦଉନ୍ ବୋଲି, ସବୁ ଜାଗାରେ ଆପ୍ଲିକେସନ ଦିଆ ହେଇଛେ। ସେଟା ତ ବୁଝବାର କଥା। ଆମକୁ ହେତ୍କି ଦରକାର ଥିଲା, ଆମକୁ ହେତ୍କି ନ ହେଇକି ଦରକାର ଥିଲା। ଇଟା ନେଇଯିବେ ବୋଲେ ଆମେ ଜାନଲୁ, ସବୁ ଠିକ୍ ହେଲା, ଆମେ ବି ହଁ ବି କହେଲୁ, ସମସ୍ତେ ପୁରା ସବୁ ପବ୍ଲିକ ବି ହଁ ବୋଇଲେ। କିନ୍ତୁ 7ରୁ 15 ଦିନ ଭିତରେ ଆମେ ସମୟ ଗୁଟେ ମାଗଲୁ, ହେତ୍କି ତ ଦେଇ ହେଇତେ ମହଲତ, ସେଟା ବି ଦେଇ ନି ପାରନ୍। କାଣା କରବି? ଦେଖମା ତ 7ରୁ 15 ଦିନ ଭିତରେ କେଡ଼େ ବଡ଼ ଡେଭଲପମେଣ୍ଟ କାମ ହେଇଯିବା ଯେ ଦେଖମା। କେତେ 50 ଲାଖରେ କେଡ଼େ ବଡ଼ ଡେଭଲପମେଣ୍ଟ କାମ କରବେ? ଏଡ଼େ ବଡ଼ ବନ୍ଧକେ କୋଟି କୋଟି ଟଙ୍କା ଦରକାର। ଆଣିକି ଦେଖଉନ୍ କୋଟି କୋଟି ଟଙ୍କା। କୋଟି କୋଟି ଆଣିକି ଦେଖଉନ୍। ହେଁ? କ୍ଲାସିକ ହୋଟେଲ, ଏଡ଼େ ବଡ଼ କ୍ଲାସିକ ହୋଟେଲ ଅଛେ, ଯେନ୍ ବି ମହାପୁରୁଷର ସେଟା, ତାକେ ଭଙ୍ଗେଇକି ଦେଖଉନ୍। ଇ ରାନୀ ବନ୍ଧରେ ଅଛେ, ଏଡ଼େ ବଡ଼ ମଦ ଦୁକାନ ଅଛେ, ତାର ପଛଆଡ଼େ କେତେଟା ଷ୍ଟଲ୍ ଅଛେ, ଆହୁରି ବିଭିନ୍ନ ପ୍ରକାର ଯାହା ମାଦକ ଦ୍ରବ୍ୟ ମାନେ ମିଲସି, ସେଟାକେ ଭଙ୍ଗେଇକି ଦେଖଉନ୍, ଦେଖମା। ନାଇଁ, ହେଟା ହେଇ ନାଇଁ ପାରେ। କାଇଁ ନା ମିଲୁଥିବା। ଲାଭ ପାଉଛନ୍ ଆରୁ। ହେନୁ ଦିନକିଆ ମିଲୁଥିବା, ମାସକୁ ତ ମାସକୁ ଦିନକିଆ ଆମର ନାଇଁ ମିଲବା। ନେତା ମନ୍ତ୍ରୀଙ୍କର ଜାଗା ମାନେ ଆମର କେତେ ନାଇଁ ମିଲବା। ଅଛେ। ବୋଲେ କେନ୍ତା ସେଟା କେନ୍ତା ନେଇ ଉଠାବାର କେତେବେଲେ? ଆରେ ଗରିବ କେ ନାନେ କୁଡ଼ିଆଟେ ମାରିକରି ରହେଲା ବେଲେ ସେଟା ଉଠେଇ ଦଉଛନ୍। ମୁଇଁ କହୁଛେଁ, ମତେ ଦୁଇଟା ଛୁଆ, ମୋର୍ ଚାରଟା ଛୁଆ ହେଇଥିଲେ 20 20 ଟଙ୍କା କମେଇଥିଲେ 80 ଟଙ୍କା କମେଇଥିତେ। ମତେ ଦୁଇଟା ଛୁଆ ଥି ଅପରେସନ୍ ହ ବେଲେ ପର୍ଚା ଦେଲେ ଯେ ଇ କଲେକ୍ଟର, ସବ୍ କଲେକ୍ଟର, ଆରଆଇ, ଅମିନ, ସେଠାନକେ ଯାଇକରି ମତେ ଜାଗା ନି ମଡ଼େଇ ଦେଇ। ହେଁ? ଆର୍ ଇଠେନ୍ ଜାଗା ଟିକେ ଗୁ ଭିତରେ ଅଛେ ଯେ ସେଟାକେ ବି ଉଠା ବୋଲଛନ୍ ଯେ କେନ୍କେ ଯାଇକରି ରହେମି ମୁଇଁ? ମୋର୍ ଛୁଆ ପିଲା ଧରିକରି କେନ୍ ଯାଇକରି ରହେମି? କହୁନ୍ ସେଟା ମତେ। ଆମେ ତ କାର୍ ଜାଗା ମାଡ଼ି ବସିନି, ଆମେ ତ କହୁଛୁଁ ଆମେ ଇ ଜାଗା ତ ଉଠି ଯିମୁ, ଆମକୁ ଜାଗା ଟିକେ ଦଉନ୍। ଆମେ ହେତ୍କି ଅନୁରୋଧ କରୁଛୁ, ହେତ୍କି ଅନୁରୋଧ ରଖି ନି ପାରୁଛେ ସରକାର। ସରକାରଟେ ହେଇଛେ, ତାର୍ ଘର୍ ଇହାଚେ ନି ଉଠାଲେ କେନ୍ତା କରବା? ଇ ସମୟକେ ତାର୍ ଘର୍ ଉଠାଲେ କେନ୍ତା କରବା? ସେ କାର୍ ଲାଗି ସରକାର ହେଇଛେ? ଆମର୍ ଲାଗି ସରକାର ହେଇଛେ କି ସେ ନିଜକୁ ନିଜ୍ ସରକାର ହେଇଛେ? ଲକଡାଉନରେ ପଚରା ଯାଇଥିଲେ? କେବେ କିଛି ନି। ଖାଲି ଭୋଟ ବେଲକେ ମା, ବହେନ, ମାଉସୀ, ବଡ଼େଇ ଚିହ୍ନସନ୍, ଆର୍ ଭୋଟ ସରିଗଲେ ତୋତେ କିଏ ନି ଚିହ୍ନି ବଲସନ୍। କାର୍ ଲାଗି ବଡ଼ ଲୋକ୍ ହେଇଛେ ସରକାର? ହେ ନାଇଁ, କଲେକ୍ଟର କାର୍ ଲାଗି କଲେକ୍ଟର ହେଇଛେ? ଆମର୍ ଲାଗି କଲେକ୍ଟର ହେଇଛେ। କାର୍ ଲାଗି କଲେକ୍ଟର ହେଇଛେ? ଏତ୍କି ବି ଗରିବର ଗୁହାରି, ସେ ପରେ ରାଜ୍ୟ ଯାକର ରଜା ହେଇଛେ। ଇ ଗରିବର ଗୁହାରି ଟିକେ ନି ଜାନି ପାରଛେ, 24 ଘଣ୍ଟା ଥି ଦେଇଦେଲା ଅର୍ଡର। ତାର୍ ଘର୍ ଇଛେନ୍ ଉଠିଥିତା କେନ୍ତା ଲାଗିଥିତା? ସେ କଲେକ୍ଟର ହେ, ତାର୍ ଘର୍ କାହିଁ ଉଠବା? ଯେନ୍ କରିଛନ୍, ଏଇ ଯେନ୍ ଆସିକରି ଘୋଷଣା କରିଛନ୍, କେତେ ଟାଇମ୍ ଦେଇଥିଲେ ବସ୍ତି? ନା, କାଲି ଆମକେ, ଆମେ ଦା କାଲି ଦେଖ, ଆମେ ମାନେ କିଛି ଜାନିନି ଦା, କାଲି 10 ବଜେ ଆସିକରି ମାନେ ପୁରା ଉଠେଇ ଦେଇଛନ୍ ଦା, ଆର୍ ଆମେ କେନ୍ତା କରମୁ କହ ଦା? ନାଇଁ, ନାଇଁ, ଯେନ୍ ପ୍ରଶାସନ ଉଠାବାର ଆଗରୁ, କୌଣସି ବସ୍ତି ଉଠାବାର ଆଗରୁ ଥଇଥାନ କରବାର ଲାଗି ଦେସି, ଜମି ଦେସି, ସେଟା କିଛି ଦେଇଛେ ବ୍ୟବସ୍ଥା କରି? କିଛି ନାଇଁ ଦେଇ, ଆର୍ କିଛି ନାଇଁ କରି ଦା। ପୁରା ବିଲକୁଲ କିଛି ନାଇଁ କରି, କାଲି ଆନାଉନ୍ସ କରିଦେଇଛେ 10 ବଜେ ଆଡ଼େ, ଆର୍ ତୁମେ ମାନେ ସବୁ ଖସର ବୋଲଛନ୍। ଆମେ 80-90ଟା ପରିବାର ଅଛୁ, 40-50 ବରଷ ହେଲାନ ଅଛୁ ଦାଦା, ଆର୍ ଇନୁ କେନ୍କେ ଯିମୁ ଦା କହ ତ? ଛୁଆ ପିଲା ମାନେ ଅଛନ୍ ଆର୍ ଯେ, ହେଁ? 24 ଘଣ୍ଟା ଟାଇମ୍ ଦେଇଛେ, କେନ୍ତା କରମୁ କହ ଦା? କେନ୍କେ ଯିମୁ? କାର୍ ଆମେ ମାନେ ତ ସବୁ ଗରିବ ଲୋକ ହେ, କମାଲେ ଏର୍ ଖାଏମୁ, କେନ୍ ଆଡ଼େ ଯିମୁ ଦା କହ? ଯେନ୍ ଜାଗାରେ ଧନୀ ମାନଙ୍କର ସବୁ ବିଲ୍ଡିଙ୍ଗସ୍ ଅଛି, ଯେନ୍ ମାନେ ଆବରି କରି ଅଛନ୍, ସେମାନଙ୍କୁ ପ୍ରଶାସନ କିଛି ନାଇଁ କରବା? ସେମାନକେ କିଛି ନାଇଁ କରବାର, ଖାଲି ଗରିବ ଦୁଃଖୀ ଲୋକମାନକେ ଖାଲି ଇଟା ମାନେ କରୁଛେ ଖାଲି, ହେଲା। ଆର୍ କିଛି ନାଇଁ କରବାର ଆମକେ ମାନକେ, ହେଲା। ଆମେ ମାନେ ଯାଇଥିଲୁ କଲେକ୍ଟର ଅଫିସକେ, କାଲି ବି ଯାଇଥିଲୁ, ସକାଳର 11 ବଜେ ଯାଇଥିଲୁ, ଯେନ୍କେ 2.5 ବଜେ ତକ୍ ବଇଥିଲୁ, କିଛି କିଏ ବି କିଛି ନାଇଁ ହେଲେ। ଆର୍ ଆମେ ଭାଗି ବି ଆଇଲୁ, ନିରାଶ ହେଇକରି ଭାଗି ବି ଆଇଲୁ। ଆର୍ କିଛି ଆମର କିଏ କଥା କିଏ ନି ଶୁନବାର। ଆର୍ ଆମେ ପୁରା ଏଟା ପୁରା ଭାଙ୍ଗି ଭୁଙ୍ଗା କରି ସବୁ ଦେଖ ଆଦେ, ତୁମେ ବି ନିଜେ ଦେଖି ପାରୁଛ ଦା, ଦେଖିଦିଅ ବି। ଆର୍ କିଏ ଆମର ସହାୟତା ଆର୍ କିଏ ନାଇନ ଦା। ହେଲା, ଆର୍ ଆମେ କେନ୍ତା କରମୁ କହ ଦା? ଛୁଆ ମାନେ ଅଛନ୍, ଆର୍ 40-50 ବରଷ ହେଲାନ ଆମେ ଇନ ରହୁଛୁ, ଜନମ କରମେ ଦା। ଆର୍ ଆମର ଇନ ଆମକୁ ସେ କାର୍ଡ ବି ଦେଇଥିଲେ ଦା, ଘର ଜାଗା ଦେମୁ ବୋଲି କରି ଦା, ଆର୍ ଆମକେ କିଛି ନାଇଁ ଦେବାର ଦା, ଆମେ କେନ୍ତା ହେମୁ ଦା କହ? 8000-9000 ଟଙ୍କା ଏଛେନ୍କେ ଘର ଭଡ଼ା ମାନେ କରିଦେଲେ, ଆମେ ତ 100-150 ଟଙ୍କା କମାବାର୍ ଲୋକ୍, ହେତେ ଏଛେନ୍କେ କେନ୍କେ ଯିମୁ ଦା କହ? ନାଇଁ, ହଇରାଣ ହଉଛେ। ହଁ, ମୁଇଁ ବି ଘର ମାଗୁଛେ, ମୋର୍ ଛୁଆ କୁଟୁମ୍କେ କେନ ରଖ୍ମି? ହଁ, ଆମର୍ ବି ଘର ଭାଙ୍ଗୁଛନ୍ ଆଜ୍ଞା। ଆରୁ ମୋର୍ ଘର ଭାଙ୍ଗି ଦେଲେନ ବଲେ ମୋର୍ ଛୁଆ କୁଟୁମ୍କେ କେନିକେ ନେଇକରି ରଖ୍ମି ମୁଇଁ? ସରକାର କିଛି ଯେନ୍ ଥଇଥାନ ଭୂମିହୀନ ମାନଙ୍କୁ ଜମି ଦେମି ବୋଲୁଥିଲା, ପ୍ଲଟ ଦେମି ବୋଲୁଥିଲା, ପାଇଛ କିଛି? ନାଇଁ, କିଛି ନି, ଖାଲି କାର୍ଡ ଗୁଟେ ଗୁଟେ ଆନିକରି ବାଣ୍ଟି ଦେଲେ, ନିଅ, ଏଟା ଜାଗା ମାନେ ପାଇବ ବୋଲି କରି ବଏଲେ, ଆର୍ କାହିଁ ଜାଗା ନାଇଁ, ପତର୍ ନାଇଁ, କିଛି ନାଇଁ। ଜାଗା ପତର୍ ଟିକେ ଥିତି ବାତି କରି ଦଉନ୍, ଆମେ ନେଇକରି ସେନ ଛୁଆମାନଙ୍କୁ ରଖ୍ମୁ ଆମେ। ଆମର କିଛି କହବାର୍ ନାଇଁ ନ ବୋଲୁଛ, ଯଦି ଜାଗା ଜୁଗି ଦେଲେ ସବୁ କରବେ ନା? ଆରେ କିଛି ନି କହୁଁ, ଜାଗା ପତର ଟିକେ ଦେଲେ ଆମେ କିଛି ନି କହୁଁ, ତାକର ଜାଗା ଛାଡ଼ି ଦେମୁ। ବଡ଼େ ଚୁଡ଼େ କାଁ, ଏତ୍କି ତ ବହୁତ ବଢ଼ିଗଲା ନା। କେବେ ଆସିକି, ମାନେ କାଣା ପ୍ରଶାସନ ଆସିକିରି କାଣା କହେଲା? ପ୍ରଶାସନ କିଛି କହି ନାଇଁ ଆଜ୍ଞା, ସାଙ୍ଗେ ସାଙ୍ଗେ ଆସଲା, ନୋଟିସଟେ ଦେଇଦେଲା, ଆଉ 24 ଘଣ୍ଟା ଭିତରେ ଖାଲି କର ବୋଇଲା, ଯଦି ନାଇଁ କଲ ବୋଇଲେ ତମକୁ ନିକେ ଲାଠି ମାଡ଼ ହେବା, ଏନୁ ଇମିଡିଏଟଲି ଭାଗ ବୋଲିକରି କହେଲା ଆଜ୍ଞା। ଡରେ ଆମେ କାଲିନୁ ରନ୍ଧା ବଢ଼ା ନାଇଁ କରବାର୍, ଛୁଆ ପିଲା ଆଉ ପୁରା ବହୁତ ହଇରାଣ। ଆମର୍ କନ୍ଦଣା ତାମାନେ ପ୍ରଶାସନ ଶୁଇନେ, ଇଂରେଜ, ବ୍ରିଟିଶ ବି ଏତ୍କି ଶାସନ ନି କରି, ଯେନ୍ଟା କି ଆଜି ହେଇଛେ। ତାମାନେ ସ୍ୱାଧୀନର କିଛି ମୂଲ୍ୟତା ନାଇନ। ଆମେ ଗଲୁ କଲେକ୍ଟର ନିକେ ଏବଂ MLA ନିକେ, ସେ ବି ନାଇଁ ଶୁନି, ଆର୍ ଜବରଦସ୍ତି ସେମାନେ ଲୁକି ଦେଇଛନ୍। ଏତ୍କି ଏତ୍କି ଛୁଆ ପିଲା, କାଲିନୁ ରନ୍ଧା ବଢ଼ା କାହାରି ଘରେ ନାଇନ। ଦେଖୁନ୍, ଏତ୍କି ବି ତାମାନେ ମଣିଷତା ତାମାନେ ହିଁ ନାଇନ, ସ୍ୱାଧୀନର କିଛି ମୂଲ୍ୟ ହିଁ ନାଇନ। ବଲାଙ୍ଗୀରର ଲାଗି ତାମାନେ ଇଂରେଜ ବି ଯେନ୍ ଶାସନ ନି କରି, ଆଜି ତାମାନେ ନିକେ କଂଗ୍ରେସ ସରକାର କରି କରି ଯାଉଛେ ଇଟା। କାଲି ଯେନ୍ ଭାଙ୍ଗମି ବୋଲୁଛେ, ଯଦି ଭାଙ୍ଗିଦେଲେ ରହେବେ କେନେ ଆପଣ? ଯେନ୍ କାଲି ଭାଙ୍ଗି ଦଉଛେ, ଆମେ କେନ୍ ରହମୁ? ଖେଲ୍ ପଡ଼ିଆରେ ରହମୁ କି କେନ୍ ରହମୁ ଯେ ଆମକୁ କିଛି ଗୁଟେ ଆଶ୍ରୟ ସ୍ଥଳୀଟେ ବି ନାଇଁ ଦେଖେଇ ଯେ ତମେ ଏନେ ଯାଇକରି ରହ ବୋଲିକରି। ଖାଲି ଇମିଡିଏଟଲି ଗହଳି ଦେଲା ତାମାନେ, ଆଉ ଜବରଦସ୍ତି ଲାଠି ଚାର୍ଜ କରବାର୍ ଲାଗି ସେ ଧମକି ଦେଇକରି ବି ଯାଇଛେ ତାର ପ୍ରଶାସନ। ଦେଖନ୍ତୁ, ସମସ୍ତେ ଭଙ୍ଗାରୁଜାରେ ଲାଗିଛନ୍ତି, ତାର ଘର ଦ୍ୱାର ସବୁ, ସେ ଘରର ଅବସ୍ଥା ମାନେ ଦେଖନ୍ତୁ, ଏଇଠି ପୁରା ଖଣ୍ଡ ବିଖଣ୍ଡିତ ଅବସ୍ଥାରେ ସବୁ ଅଛି। ସମସ୍ତେ ନିଜ ନିଜର ସମ୍ପତ୍ତି ଭଙ୍ଗା ଭଙ୍ଗି କରିକରି ସବୁ ନଉଛନ୍ତି ନିଜେ ତାର। ଅତି ଦୁଃଖଦାୟକ ପରିସ୍ଥିତି ଘଟୁଛି ସବୁ ଜାଗାରେ। ଲୋକେ କୋହ ସମ୍ବରଣ କରିପାରୁନାହାନ୍ତି, ଲୋକ କାନ୍ଦୁଛନ୍ତି। ତ ପ୍ରଶାସନ ତରଫରୁ କୌଣସି କିଏ ବି ତାଙ୍କର ଥଇଥାନ, ଏମିତିକି ଯୋଉ କାଲି ଭାଙ୍ଗିଦେଲେ, କୋଉଠି ସାମୟିକ ଭାବେ ବି କୋଉଠି ଥଇଥାନ କରିବାର କଥା ଯୋଉଟା, ସେଟା ବି କିଛି ନାହିଁ। ସବୁ ଭଗବାନଙ୍କ ଆଶ୍ରୟରେ ଛାଡ଼ି ଦେଇଛି ପ୍ରଶାସନ। ଏଇଟା ହେଲା ବଲାଙ୍ଗୀରର ପ୍ରଶାସନର ଆପଣ କାର୍ଯ୍ୟ ଦେଖୁଛନ୍ତି। ଗୋଟେ ପରେ ଗୋଟେ ବସ୍ତି ଉଚ୍ଛେଦ ଚାଲିଛି, ଗରିବମାନଙ୍କର ଉପରେ ଅତ୍ୟାଚାର ଚାଲିଛି। ବିଲକୁଲ ଦୁଃଖ ପରିସ୍ଥିତି, ଏକଦମ କରୁଣ ପରିସ୍ଥିତି ସୃଷ୍ଟି ହେଇଛି। ସାମାନ ବୁହା ଚାଲିଛି, ଘର ଭଙ୍ଗା ଚାଲିଛି, କନ୍ଦା କଟା ଚାଲିଛି, ସମସ୍ତଙ୍କ ଆଖିରେ ଲୁହ, ସମସ୍ତଙ୍କ ଆଖିରେ ଭୟ ଏବଂ ଛାତିରେ କୋହ। କ'ଣ କରିବେ, କ'ଣ ନ କରିବେ? ପ୍ରଶାସନ ଯେଉଁ ଉଚ୍ଛେଦ କରୁଛି, ତାଙ୍କ ଥଇଥାନ କିଛି ବନ୍ଦୋବସ୍ତ କରିନି। ଏପରିକି ସାମୟିକ କେଉଁଠି ରହିବେ, ତାର ବି କିଛି ଥଇଥାନ କରିନି, ତାର ବି କିଛି ବନ୍ଦୋବସ୍ତ କରିନି। କ'ଣ କରିବେ, କ'ଣ ନ କରିବେ? ସମୟ ନିର୍ଘଣ୍ଟ ହେଇଛି, କାଲି ଭଙ୍ଗାଯିବ ବୋଲିକିରି। ଲୋକେ ତାତିକି ଅଛନ୍ତି, ଲୋକେ ଭୟରେ ବି ଅଛନ୍ତି। ଦେଖାଯାଉ, କୌଣସି ବିସ୍ଫୋରକ ପରିସ୍ଥିତି ଯେମିତି ସୃଷ୍ଟି ନ ହୁଏ ଏଇ ଉଚ୍ଛେଦକୁ ନେଇ। ପ୍ରଶାସନ କିଛି ଶୁଣିବାକୁ ନାରାଜ। ପ୍ରଶାସନର ଏକଦମ ଏକଚାଟିଆ ଶାସନ ଚାଲିଛି। କୌଣସି ଲୋକର, କୌଣସି ଜନତାଙ୍କର କଥା ଶୁଣିବାକୁ ସେ ନାରାଜ କି ଏପର୍ଯ୍ୟନ୍ତ ଆସିନାହାନ୍ତି କିଛି ବୁଝିବା ପାଇଁ, ତାଙ୍କର କିଛି ଖବର ନେବା ପାଇଁ। କ'ଣ ହେବ, କ'ଣ ନ ହେବ, ଦେଖାଯାଉ କାଲି କ'ଣ ଘଟୁଛି।